Hi friends, welcome to Swagatika Twinkle new vlog. ଆମେ ଆଜି କାଳୀ ପୂଜା ଦେଖି ଯାଉଛୁଁ, ଆଉ ଆମେ କେତେ ଏନ୍ଜୟ କରୁଛୁଁ, ଆପଣମାନେ ବି ଭିଡ଼ିଓକେ ଦେଖୁନ୍ ଆଉ ଏନ୍ଜୟ କରୁନ୍। ହାଏ ଫ୍ରେଣ୍ଡସ୍, ଆମେ ଏବେ ରାମଦୋଳିରେ ବସି ଚାଲଲୁ। ଦେଖୁନ୍, ଦେଖୁନ୍। ଇନେ ବସବାରଟା ବହୁତ ଡିଫିକଲ୍ଟ ହେଇଗଲା ଆମର୍ ଲାଗି, ଆଉ କେତେ ଡର୍ ଲାଗୁଥିଲା ଆପଣମାନେ ବି ଭାବି ନାଇଁ ପାରନ୍। ଆଉ ଆପଣମାନେ ଯିଏ ଯିଏ ବସିଥିବେ, ସେମାନେ ହିଁ ଜାନିଥିବେ ଯେ କେନ୍ତା ଲାଗ୍ସି ଇଠାନେ ବସଲେ। ଆଉ ଇଠାନେ ଯିଏ ଯିଏ ବି ବସିଛନ୍, ଟିକେ କମେଣ୍ଟ କରିକରି କହେବେ କେନ୍ତା ଲାଗ୍ସି ଯେ। ରାମଦୋଲିରୁ ଉତରି ସାରଲା ପରେ ମୋର୍ ମାଉସୀର ସାଙ୍ଗମାନେ ଭେଟ୍ ପଡ଼ିଗଲେ, ଆଉ ଆମେ ମିଶିକିନା ସମସ୍ତେ ବ୍ରେକ୍ ଡ୍ୟାନ୍ସକେ ଗଲୁଁ। ସେନେ ବସଲୁଁ, ବହୁତ ଏନ୍ଜୟ କଲୁଁ। ଡର୍ ବି ଲାଗୁଥିଲା, ମଜା ବି ଲାଗୁଥିଲା, ଆଉ ବହୁତ ମଜାମସ୍ତି କଲୁଁ। ଅନୁ ମାମୁଁ ଆମ ସମସ୍ତଙ୍କ ଟିକେଟ୍ କଲେ, ଆମେ ଗଲୁଁ, ବସଲୁଁ। ପହଲା ପହଲା ଟିକେ ଡର୍ ଲାଗଲା, ତାପରେ ବହୁତ ମଜା ଲାଗଲା। ଯେତେବେଲେ ସ୍ପିଡ୍ ସ୍ପିଡ୍ ହେଲା, ବହୁତ ଏନ୍ଜୟ କଲୁଁ, ବହୁତ ମଜା ଲାଗଲା। ମୁଇଁ ଇଟା ଫାର୍ଷ୍ଟ ଟାଇମ୍ର ଲାଗି ରାମଦୋଲି ଆଉ ବ୍ରେକ୍ ଡ୍ୟାନ୍ସରେ ବସିଥିଲି, ଆଉ ଇଟା ମୋର୍ ଲାଇଫ୍ର ଫାର୍ଷ୍ଟ ଏକ୍ସପିରିଏନ୍ସ ଥିଲା, ଆଉ ଇଟା ମୋର୍ ଲାଇଫ୍ରେ ପୁରା ମେମୋରି ହେଇକି ରହିଗଲା, ଯେହେତୁ ଇଟା ମୋର୍ ଲାଇଫ୍ର ଫାର୍ଷ୍ଟ ଏକ୍ସପିରିଏନ୍ସ ଥିଲା। ଫାର୍ଷ୍ଟରେ ଅନୁ ମାମୁଁ ଆଉ ମାଉସୀ ବସିଥିଲେ, ତାପରେ ଦେଖୁନ୍ ମାମୁଁ ଆଉ ମୁଇଁ ଆସ୍ଲୁଁ, ବସ୍ଲୁଁ, ଆଉ ତାପରେ ବାକି ମାମୁଁ ମାନେ ବି ବସିଥିଲେ, କିନ୍ତୁ ସେମାନେ ଅଲଗା ଅଲଗା ବଗିରେ ବସିଥିଲେ, ଆମେ ପାଖେ ପାଖେ ଟିକେ ବସିଥିଲୁଁ। ଆଉ ଯାହାର ହିମ୍ମତ ଅଛେ ଭାଇ, ସେ ହିଁ ଇନେ ବସ, ଆଉ ଯାହାର ହିମ୍ମତ ନାଇଁନ, ପ୍ଲିଜ୍ ଭାଇ, ଇନେ ନାଇଁ ବସ। ମତେ ବି ବହୁତ ଡର୍ ଲାଗୁଥିଲା ଯେ ଇଠାନେ ବସବାର୍ ଲାଗି, ବାକି ମନେ ହେତ୍କି ଟିକେ ହିମ୍ମତ ଥିଲା ବୋଲିକରି ମୁଇଁ ବସି ପାରଲି। ଆଉ ଯାହାର ହିମ୍ମତ ନାଇଁନ ଭାଇ, ପ୍ଲିଜ୍ ନାଇଁ ବସ ଇନେ। ଦେଖୁନ୍, ମୋର୍ ମାଉସୀ ଆଉ ମାମୁଁ ମାନେ କେତେ ଏନ୍ଜୟ କରୁଛନ୍। ଆଉ ଟିକୁନ୍ ମାମୁଁକେ ଦେଖୁନ୍, କ୍ୟାମେରା ଆଗାଡ଼କେ ଆସବାର୍ ଲାଗି ଲାଜ କରୁଛନ୍। ଆଉ ଲିଟୁ ମାମୁଁ ନାଇଁ ଥାଇ, ଲିଟୁ ମାମୁଁ ଏବେ ଏଣ୍ଟ୍ରି ମାରଲେ। ଦେଖୁନ୍, ଟିକୁନ୍ ମାମୁଁ ଆଉ ଲିଟୁ ମାମୁଁ କଥା ହଉଥିଲେ ଆଉ ବହୁତ ଏନ୍ଜୟ କରୁଥିଲେ। ଆଉ ଆମେ ସବୁ କଥାବାର୍ତ୍ତା ସାରିକିରି ଆମେ ଚାଲଲୁ ଆଇସ୍କ୍ରିମ୍ ଖାଇ।